ଦିଦି ନ୍ୟାୟ ଦେଲେ ଆଲୁ, ଏବେ ସିସି କ୍ୟାମେରା ଲଗେଇଛନ୍। ଓଡ଼ିଶାକେ ପୁଣି ଥରେ ନିଷ୍ଠୁରତା ଦେଖାଲେ ପଶ୍ଚିମବଙ୍ଗର ସରକାର ମମତା ବାନାର୍ଜୀ। ଆଲୁ ଲାଗି କ୍ୟାମେରାରେ ସିଲ୍ ହେଲା ଓଡ଼ିଶାର ସୀମା, ଆଉ ପଶ୍ଚିମବଙ୍ଗରୁ ନ୍ୟାୟ ଆସେ ଆଲୁକେ ନେଇକରି ଚିନ୍ତା ବ୍ୟବସାୟୀ। ରାଜ୍ୟରେ ବହୁତ ଦିନ ହେଲା ଆଲୁ ସମସ୍ୟା ରହିଛି। ଇ ସମସ୍ୟାନୁ କେନ୍ତା କରି ବାହାରମା, ପ୍ରଚେଷ୍ଟା ଚଲେଇଛନ୍ ଆମର ସରକାର। ରାଜ୍ୟରେ ହୁ ହୁ କରି ବଢ଼ି ଚାଲିଛି ଆଲୁର ଦାମ। 20ରେ ମିଲୁଥିବା ଆଲୁ ଏବେ 50 ଟଙ୍କାର ହେଇଗଲାନ। ଆଲୁର ଦାମକେ ନେଇକରି ଲୋକ ହେଇଗଲେ ଛାନିଆ। ସରକାର କହିଥିଲେ ବିଜେପି ସରକାର ଆସିଲେ 2 ଗୁଣା ବିକାଶ ହେବା ବୋଲି। ହେଲେ ଇଥାରୁ 4 ଗୁଣା ଦର ବଢ଼େଇ ସାରିଲେନ ବିଜେପି ସରକାର। ଏପଟେ ଆଲୁ କେଜି 30 ଟଙ୍କା ଦେମୁ କହି କହି ବହୁତ ଠକୁଛନ୍ ଆମର ଖାଦ୍ୟ ଯୋଗାଣ ମନ୍ତ୍ରୀ ଶ୍ରୀ ପାତ୍ର। 30 କହି 70ରେ ବିକୁଛନ୍। ବେପାରୀମାନେ ବି ଏଥିରେ ସୁଯୋଗ ନେଇ ତାଙ୍କର ମନମାନି ଚଲାଉଛନ୍। ଆର୍ ସବୁ ଭିତରେ ପେଶି ହେଉଛନ୍ ଆମର ସାଧାରଣ ଜନତା। ଅଲଗା ପଟେ ଓଡ଼ିଶାକେ ଆଲୁ ଦେବା ଲାଗି ଖେଲ କରୁଛନ୍ ଯୋଗ ଅର୍ ମମତା। ସୀମାନେ ଆଲୁ ଟ୍ରକ୍କେ ଯୁଗବାର ଲାଗି ମମତା ତିନିଟା ସିଷ୍ଟମ ଅପନେଇଛନ୍। ପହଲା, ଆଲୁ ଟ୍ରକ୍କେ ନେ ଛାଡ଼ୁଥାଏ, ଇହାଦେ ଟ୍ରକ୍ ଗଲା ବାଟେ ସିସି କ୍ୟାମେରା ଲଗେଇଛନ୍। ଟୋଲ ଗେଟ୍ରେ ଆଲୁ ଗାଡ଼ି ନେ ଛାଡ଼ବାରୁ ଓଡ଼ିଶା ଆଲୁ ବ୍ୟବସାୟୀମାନେ ଚୋରା ବାଟେ ଆଲୁ ବୁଝେଇ ଟ୍ରକ୍ ଆଣୁଛନ୍। କିନ୍ତୁ ଇ ସବୁ କଥା ଜାଣବାର ପରେ ମମତା ବାନାର୍ଜୀ ରାଗି କରି ସିସି କ୍ୟାମେରା ଲଗେଇଛନ୍। ତେବେ ଆଗକେ ଦେଖବାକେ ରହିଲା, ଆଲୁ ସମସ୍ୟାକେ ନେଇକରି ଆଉ କାଣା କାଣା ଘଟବାରକେ ଯାଉଛି ଯେ। ଜୁହାର, ମୁଇଁ ଅଞ୍ଜଲି, ଆପଣମାନେ ଦେଖୁଥିଲେ କୋଶଲି କୁଇନ୍। ଧନ୍ୟବାଦ।